Hey guys, welcome back to the channel. ମୁଇଁ ବିଭୁ, ଆଉ ଆପଣମାନେ ଦେଖୁଛନ୍ ଟ୍ରାଭେଲର ବିଭୁ। ଆଉ ଆଏଜ୍ ଆମେ ଘରେ ଉପମା ବନଉଛୁଁ। ତ ଚାଲୁନ୍, କାଣା କରୁଛନ୍ ଦେଖମା, କାଣା କାଣା ରେଡି ହେଲାନ ଦେଖମା। ବାବୁ ଆମର ତାର ଦୌଡ଼ା ଦୌଡ଼ି ଚଲେଇଛେ ତାର ଚାଚା ସଙ୍ଗେ। ଆଉ ଇଆଡ଼େ କଟାକଟି ଚାଲିଛେ ମ୍ୟାଡ଼ାମଙ୍କର। କାଣା କାଣା କାଟୁଛନ୍ ମ୍ୟାଡ଼ାମ, ଟିକେ କହିଦଉନ୍। ଇଟା କାଣା ଏ? ଗାଜର ହେ। ଗାଜର, ଇଟା? କ୍ୟାପ୍ସିକମ୍। କ୍ୟାପ୍ସିକମ୍। ବିନ୍ସ। ବିନ୍ସ। ପିଆଜ। ପିଆଜ। ଭୁସୁଙ୍ଗା ପତ୍ର। ଭୁସୁଙ୍ଗା ପତ୍ର ଆଉ ଏଟା ଧନିଆ। ଓକେ, ଛଡ଼ା ହେଲାନ। ଆଉ ଇଆଡ଼େ ବାବୁର ପିଠା ରେଡି ହେଇଗଲାନ। ଏଥି କାଣା ଅଛି ହୋ? ଏଟା କାଲିର ହେ ହୋ। ଏଟା ଦାଇଲ ଟିକେ ଅଛି କାଲିର। ଆଉ ଇଆଡ଼େ ଆମର କଢ଼େଇ ବି ବସି ସାରଲାନ। ଆଉ ଇନେ ଚନା ଝୋଲ ବନା ସରିଛେ। ତଲେ କାଣା ଅଛି? ଚା ଅଛି। ଚା ଅଛି। ଚା ଟିକେ ଅଛି, ଲାଲ ଚା, ଯିଏ ପିଇବାର କଥା ପିଇବେ। ଆଉ ଇଆଡ଼େ ରହିଛେ ବାସି ରୁଟି ଗୁଟେ, ଇଆଡ଼େ ପଖାଲ ଟିକେ ଅଛି କି ପାଏନେ, ଖାଲି ପାଏନେ ବୋଧେ, ଭାତ ବସା ହେବା। ଏଖେନ୍ କଢ଼େଇଥି ତେଲ ପକା ଯାଉଛେ। କାଏଁ ତେଲ ହେ ହୋ? ରିଫାଇନ ହେ କି ସୁରଷୋ? ରିଫାଇନ ହେ ହୋ। ଓକେ, ଧଲା ତ ଦେଖା ଯାଉଛେ, ରିଫାଇନ ତେଲ ହେ। ଆଉ ଇନେ କିଛି ଅଛେ ଚନା ଦାଇଲ। ଆଚ୍ଛା, ଇନେ ଅଛେ କାଣା? ବିରି। ଆଉ ଇନେ ଅଛେ ସୁଜି, ଯେନ୍ଟା କି ମେନ୍ ପାର୍ଟ ହେ ଇ ଖାନାର। ଚଲୋ, ଏଟା ଟିକେ ଚନା ଦାଇଲ ପକେଇ ଦିଆଯାଉଛେ। ବେଶୀ ଟେଷ୍ଟ ଲାଗ୍ସି। ଏନ୍ତା। ତାରପରେ କାଣା ପଡ଼ଲା? ବିରି। ବିରି ଟିକେ ପକାଲି। ଟିକେ ହାଲକା ଫ୍ରାଏ ହେଇଯାଉ। ତାପରେ ବାଦାମ ବି ଟିକେ। ଆଚ୍ଛା। ବାଦାମ ଟିକେ ପଡ଼ିଗଲା। ଟିକେ ହାଲକା ସେ ଫ୍ରାଏ ହେଇଗଲା ପରେ ଏଖେନ୍ ସୁଜି ପକା ହଉଛେ। ଏତ୍କି ଟିକେ, ଏଟା କେତେ ଜଣଙ୍କର ଲାଗି ହେବା? ତିନି ଜଣଙ୍କର ଲାଗି ବନଉଛେ। ଆଚ୍ଛା। ଏଟା ଲାଲ ହେବା ତକ୍ ଭାଜମା। ଆଚ୍ଛା, ଏଟା ଲାଲ ହେବାର ତକ୍ ଭାଜି ଦିଆଯିବା। ଦେଖ। ସାଇଡ୍ କରାହେବା ଏଟା। ଓକେ। ତାପରେ ପରିବା ଟିକେ ଭାଜମା ଆଉ ପକାମା। ମାନେ ଏଇ ପକେଟଟା ପାଖାପାଖି 500 ଗ୍ରାମ, ନାଇଁ କେଁ? 500 ଗ୍ରାମର ପକେଟ ଆସୁଛେ ସୁଜି। ତ ଲଗଭଗ ଇନୁ 200 ଗ୍ରାମ ପଡ଼ିଥିବା, ମାନେ 200 ଗ୍ରାମରେ ତିନ୍ ଲୋକର ଲାଗି ଆରାମସେ ଆପଣମାନେ ଉପମା ବନେଇ ପାରବେ। ମାନେ ଆମେ ଯେନ୍ ପ୍ରୋସେସରେ ବନଉଛୁଁ, ସେ ପ୍ରୋସେସରେ। ଭାଜି ଭାଜି ଯେନ୍ତା କି କହୁଥିଲି, ଏଟା ବ୍ରାଉନ୍ କଲର୍ ହେଇଯିବା, ମାନେ ଟିକେ ଲାଲିଆ କଲର୍ ହେଇଯିବା କଥା। ତାରପରେ ଟିକେ ଉତରେଇ ଦେମା। ତ ଏଟାକେ ପହେଲା ଇନୁ ବନ୍ଦ କରୁଁ, ତାରପରେ ଗୁଟେ ଅଲଗା ଜାଗାରେ ରଖିଦେମା। ଆମର ଗ୍ୟାସ୍ ବନ୍ଦ କରି ଦିଆଗଲା। ଟିକେ ବାହାର କରିକିରି ଗୁଟେ ଅଲଗା ଜାଗାରେ ରଖିଦେମା। ତାରପରେ ଯେନ୍ କଟା ହେଇଛେ ତାକେ ପ୍ରୋସେସ୍ କରିକିରି ଫିର୍ ମିଶାମା ନା। ଇଆଡ଼େ ଗ୍ୟାସ୍ ଅନ୍ କରି ଦିଆଗଲା। ତାପରେ ଏଖେନ୍ ପଡୁଛେ ଆମର ରିଫାଇଣ୍ଡ ଅଏଲ୍। ଓକେ, ଟିକେ ବାକି ତେଲ ଦିଆଗଲା। ଏଖେନ୍ ଟିକେ ସୋରଷୋ ପକେଇଦେମା, ଯେନ୍ଟା କି ତେଲ ଗରମ ହେଲା ପରେ ଯେନ୍ଟା ଟିକେ ଫୁଟବା ନା, ହେଟା ନା ହେଲେ ତାର ଫ୍ଲେଭର ନି ବାହାରେ, ହେନ୍ତା ତ? ଏଟା ଫୁଟିଗଲା। ତାପରେ ପଡ଼ିଗଲା ପିଆଜ। ଭୃସଙ୍ଗ ପତର, କଡ଼ି ପତ୍ତା କହେସନ୍ ହିନ୍ଦୀ ଥି ନା ହୋ। ଆଉ ତମର ଏଟେ କାଣା କାଣା କହେସନ୍ ଯେ ଦେଶୀ ଭାଷା ଥି, ଟିକେ କମେଣ୍ଟ କରିକିରି ଜଣାବେ। ଭାଜମା ଆଉ ସବଜି ଗୁଡ଼ାକେ ପକେଇଦମା। ଟିକେ ବ୍ରାଉନ୍ କଲର୍ ଟିକେ ଆସବା, ମାନେ ହାଲକା ହାଲକା ଭାଜି ଦେଲା ପରେ ଧୀରେ ଧୀରେ ଯେନ୍ କଟା ହେଇଥିଲା ସବଜି, ଯେନ୍ତା କି ଗାଜର ପଡ଼ିଗଲା, ଇଆଡ଼େ ଆମର କ୍ୟାପ୍ସିକମ୍ ଅଛେ, ଆଉ ବିନ୍ସ ଅଛେ, ଏଇଗୁଡ଼ା ସବୁ ପକେଇଦମା ଆଉ ଟିକେ ଟିକେ ଭାଜିଦମା। ଏଟା ପଡ଼ିଗଲା ଆମର କ୍ୟାପ୍ସିକମ୍। ଗାଜର ତ ପଡ଼ିଥିଲା, ତାରପରେ ପଡ଼ିଗଲା ବିନ୍ସ। ଲାଷ୍ଟ ଥି ଧନିଆ ପତର ଅଛି, ଯେନ୍ଟା କି ପଛେ ଦିଆଯିବା, ତାର ଫ୍ଲେଭର ଆନବାର ଲାଗି, ତାର ସେଣ୍ଟ ଆନବାର ଲାଗି। ତାପରେ ଏଟା ଟିକେ ଭାଜି ଦିଆଯିବା। କେତେ ବଢ଼ିଆ ଦେଖାଯାଉଛି ଦେଖ, ଭାଜଲା ବେଲେ ବି ତାର କଲର। ମାସା ନୁନ୍ ଦେଇଦେମା, ଯେନ୍ଟା କି ଜଲ୍ଦି ଟିକେ ସିଝିଯିବା। ହଲ୍ଦି ଦିଆଯାଉ। ହଲ୍ଦି ଗୁଟେ ବହୁତ ବଢ଼ିଆ ଜିନିଷ୍ ଏ, ଯେନ୍ଟା କି ଆମର୍ ଫୁଡ୍ ପଏଜନ୍କେ ମାରିଦେସି। ଯଦି ବି କିଛି ଛୋଟିଆ ମୋଟିଆ ପ୍ରୋବ୍ଲେମ୍ ଅଛେ ପେଟେ, ହେଟାକେ ବି ମାରିଦେସି। ଆଉ ଏଖେନ୍ ଟିକେ ଦେମା ଆମର୍ କାଣା, ସାମ୍ବର ମସଲା ଆମେ ଆନିଛୁଁ ରୁଚିର, ଏଇଟା ଇନେ ପକାଯିବା। ଉପମା ବହୁତ ସିମ୍ପଲ୍ ପ୍ରୋସେସ୍ରେ ବି ବନେଇ ହେଇପାରବା, କିନ୍ତୁ ଟିକେ ସ୍ପାଇସି ବନଉଛୁ ଆମେ। ଲଗଭଗ ହେଇଗଲାନ, ଆଉ ଏଖେନ୍ ଆମେ ପାଏନ୍ ଟିକେ ଢାଲିଦେମା। ପାଖାପାଖି 2 କପ୍, ମାନେ ବଡ଼ କପ୍ ଥି 2 କପ୍ ପାଏନ୍ ଢାଲି ଦେଲା ପରେ ତାକେ ଟିକେ ଉବଲେଇ ଦେମା। ଏଟା ଫୁଟି ଆସଲାନ, ଏଟା ପୁରା ଫୁଟି ଯାଉ ଭଲସେ, ତାରପରେ ଯାଇକରି ଦେମା। ଆଉ ଇନେ ଆମର ସୁଜି ରଖା ହେଇଛେ, ଯେନ୍ଟା କି ଆଗରୁ ବନା ହେଇକିରି ଥିଲା। ବର୍ତ୍ତମାନ ଢଲା ଯାଉଛେ ସୁଜି। ଏତେ ଏତେ ପାଏନ୍ଟା ପୁରା ଅଣ୍ଟି ଯିବା। ଟିକେ ଗୁଲକି ପାଉଡର ଦେମା, ଯେନ୍ଟା କି ଆମର ଦେଶୀ ଭାଷାରେ ଗୋଲମରିଚ କହେସନ୍। ଆଉ ଟିକେ ସୁଜି ଲାଗି ଏଖେନ୍ ନୁନ୍ ଦିଆଯିବା। ଏତେବେଲେ ଯେନ୍ ନୁନ୍ ଦିଆଯାଇଥିଲା, ହେଟା ତ ତାକେ ଭାଜିକିରି ସିଝାବାର୍ ଲାଗି। ବଢ଼ିଆ ସେ ଘାଣ୍ଟି ଦିଆଯାଉ। ଦେଖ, ପାଏନ୍ ସାଙ୍ଗେ ସାଙ୍ଗେ ଟାନି ଦେଲା। ଆଉ ଏଇଟା ଟିକେ ଏଖେନ୍ ଲେଟ୍ ଲେଟ୍ କରୁଛେ, ହାଲକା ହାଲକା, ଫେର୍ ଶୁଖିଯିବା ଯେତେବେଲେ ପୁରା ଫରଫରିଆ ହେଇଯିବା। ଦେଖୁନ୍, ଫୁରଫୁରିଆ ହେଇଗଲାନ। ତାର ଉପରେ ଧନିଆ ପତର ଦିଆଯିବା। ଆଉ ଟିକେ ଡେରି ଲାଗି ଢାପି ଦେମା ନା? ଢାପି ଦେଲେ ଧନିଆ ପତରର ତାର ମାନେ ତାର ଫ୍ଲେଭରଟା ପୁରା ଭିତରେ ଯିବା, ଆଉ ଟିକେ ମଜା ଲାଗ୍ବା। ଢାପି ଦେ। ଓକେ, ଇଆଡ଼େ ଗ୍ୟାସ୍ ବି ବନ୍ଦ ହେଇଗଲାନ। ଲଗଭଗ 5 ମିନିଟ୍ ଢାପି ଦେଲା ପରେ ଆମେ ଯିମା ଖାଏମା। ତ ଏଖେନ୍ 5-10 ମିନିଟ୍ ପରେ ଆମେ ବାହାର କରିଦେଲୁନ। ଦେଖୁନ୍, ଚାଲୁନ୍ ବାଢ଼ିକିରି ଦେଖମା। ଆଉ ଅଥର୍ବ ବତାବା ଆମର୍ ଉପମାର ଟେଷ୍ଟ କେନ୍ତା ହେଇଛେ ନା ବାପା? ତୁମେ କାଣା କରୁଛ? ହେଁ? ଖେଲୁଛ? ଆଚ୍ଛା, ଏଟା ବାଢ଼ି ଦିଆଗଲା। ତାରପରେ ଦିଆଯାଉଛେ ଚନା ଝୋଲ୍, ଯେନ୍ଟା କି ଆଗରୁ ବନା ହେଇଥିଲା। ଆଉ କେନ୍ ଦିନେ ଗୁଟେ ନୂଆ ଭିଡିଓଟେ କର୍ମା, ଯେନ୍ତି ଖାଲି ଚନା ଝୋଲ୍ ରେସିପି ଥିବା, ନା ହୋ? ଆଉ ହାଲକା ସା ଚା ବି ଦେଇ ଦିଆଯାଇଛେ ଇନେ। ଦେଖୁନ୍, ଆଜିର୍ ହେଲା ସ୍ପେଶାଲ ମାନେ କାଣା, ଉପମା। ଏନେ ପଟି ଡସଉଛେ ପୁରା ଫେକି ଫେକି କିରି, ଦେଖ, ପୁରା ଉତ୍ପାତ ହଉଛେ, ଭଲ୍ ପିଲା ନୁହେଁ ଏଇଟା। ବାପା, ଜଲଦି ଜଲଦି ପଟି ଡସେଇ ଦିଅ। Very good. ସଜେ ସଜେ ପହଲା ଖାନା ପଲେଇ ଆସଲାନ। ବାପା। ନି ଖାଉ ବୋଲେ, ଏଥି ଟିକେ ଚନା ଦେଇଦେଲା, ଟିକେ ଖାଲି ହାଲକା ସେ ଖାଇଦେ ତ। ଖାଇଦେ, ଖାଇଦେ, କେତେ ଚନା ପଡ଼ିଛି ଦେଖ, ବଢ଼ିଆ ଖାଇବୁ। ଧର। ଖାନା ପଲେଇ ଆସଲାନ। ସେମ୍ ଉପମା, ଇଆଡ଼େ ଚନା ଝୋଲ୍, ଇଆଡ଼େ ଚା। ତ ଚାଲୁନ୍ ଟେଷ୍ଟ କର୍ମା। ଉପମା କେନ୍ତା ଲାଗଲା ବାପା? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ମୁଇଁ ଟିକେ ଖାଇ ଦେଖସି ହୋ, କେନ୍ତା ଲାଗୁଛେ। ତାପରେ ଟମ୍ ଆଣ୍ଡ ଜେରି ଦେଖମା ନା ବାପା? ହେଁ? ବଢ଼ିଆ ଟେଷ୍ଟ ଅଛି। ଭଲ ଲାଗୁଛି। ବଢ଼ିଆ ଟେଷ୍ଟ ଅଛି। ଠିକ୍ ଲାଗୁଛି। ତୁମେ ଖାଲି ସୁପ୍ ଖାଇଛ। ବହୁତ ହି ବଢ଼ିଆ ଲାଗଲା। ଆପଣମାନେ ଥରେ ଟ୍ରାଏ କରିକି ଦେଖୁନ୍। ଭିଡ଼ିଓ ଯଦି ପସନ୍ଦ ଲାଗଲା ତ ଲାଇକ୍ କରୁନ୍, ସେୟାର କରୁନ୍ ଆଉ ମୋର୍ ଚ୍ୟାନେଲ୍ ତେ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ କରୁନ୍ ଜରୁର। ତ ଆଜିର ଭିଡ଼ିଓ ଲାଗି ଏତ୍କି, ଆଉ ଗୁଟେ ନୂଆ ଭିଡ଼ିଓ ଥି ଫେର୍ ଭେଟ୍ ହେମା। ତବ ତକ୍ ଲାଗି ନମସ୍କାର, ବନ୍ଦେ ମାତରମ୍, ଜୟ ମା ସମଲେଇ। ଜୟ।